ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ଟେଷ୍ଟି ସୁଆଦିଆ ରେସିପି ଆଉ ବହୁତ ସହଜ ଉପାୟରେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ ପଣସ ଆଳୁ ତରକାରୀର ଏଇ ରେସିପି। ଟିକେ ବି ରେସିପି ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ଏଇ ପ୍ରୋସେସରେ ଆପଣମାନେ ନିହାତି ଭାବରେ ଥରେ ଟ୍ରାଏ କରୁନ୍ ଆଉ ଗରମ ଗରମ ଭାତ ସାଙ୍ଗେ ଆପଣମାନେ ପଣସ ଆଳୁ ତରକାରୀ ଏନ୍ଜୟ କରୁନ୍। ଆଜିର ଏଇ ପଣସ ଆଳୁ ତରକାରୀ ପସନ୍ଦ ଆଇଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ଡେରି ନାଇଁ କରିକି ଆମେ ଏଇ ସୁଆଦିଆ ପଣସ ଆଳୁ ତରକାରୀ ବନାବାର ପ୍ରୋସେସକେ ଆମେ ଆରମ୍ଭ କର୍ମା। ତ ଇନେ ଦେଖିପାରୁଥିବେ ଆପଣମାନେ, ଆଉ ପଣସକେ ମୁଇଁ ବହୁତ ଭଲ ଭାବରେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଇନେ ମୁଇଁ ବଡ଼ ବଡ଼ ପିସେସରେ କାଟିକି ନେଇକି ଆସିଛେଁ, ଦେଖିପାରୁଥିବେ ଆପଣମାନେ। ଆଉ ତାର ଚୋପା ବି ବହୁତ ଭଲ ଭାବରେ ମୁଇଁ ବାହାର କରି ଦେଇଛେଁ। ଆଉ ପଣସର ଯେନ୍ ମଝିରେ ମୋଟା ଲେୟାର ଥିସି, ତାକେ ବି ମୁଇଁ ଏନ୍ତା ରିମୁଭ୍ କରି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ଆଉ ଏନ୍ତା ବହୁତ ଭଲ ଭାବରେ କାଟିକି ଆପଣମାନେ ୟୁଜ୍ କରବେ। କାଟି ସାରିଲା ପରେ ମୁଇଁ ଆଉ ଥରେ ଭଲ କରି ଧୁଇ ଦେଇଛେଁ। ଧୁଇ ସାରିଲା ପରେ ଆମେ ୟୁଜ୍ କର୍ମା। ତ ଚାଲୁନ୍, ପଣସ କଟାକେ ମୁଇଁ ସାଇଡ୍ କରିକି ରଖି ଦଉଛେଁ। ଆଉ ଇନେ ମୁଇଁ ପ୍ରେସର କୁକର ନେଇ ଯାଇଛେଁ। ତ ଚାଲୁନ୍, ପ୍ରେସର କୁକରରେ ଆମେ କଟା ପଣସ ସବୁ ଆଡ୍ କରିଦେମା। ତ ଇନେ ସବୁ କଟା ପଣସ ମୁଇଁ ଆଡ୍ କରି ଦଉଛେଁ। ପଣସ କଟା ସବୁ ଆଡ୍ କରି ସାରିଲା ପରେ ଆମେ ଇନେ ନୁନ୍ ଆଡ୍ କରିଦେମା। ନୁନ୍ ଆଡ୍ କରି ସାରିଲା ପରେ ଇନେ ମୁଇଁ 1/4 ଟି ସ୍ପୁନ୍ ହଳଦୀ ପାଉଡର ଆଡ୍ କରି ଦଉଛେଁ। ନୁନ୍ ଆଉ ହଳଦୀ ପାଉଡର ଦେଇ ସାରିଲା ପରେ ଆମେ 1 ଗ୍ଲାସ୍ ପାଖାପାଖି ଆମେ ପାଏନ୍ ଆଡ୍ କରିଦେମା। ପାଏନ୍ ଦେଇ ସାରିଲା ପରେ ଆମେ ପ୍ରେସର କୁକର କଭର ଦେଇଦେମା ଆଉ ଲୋ ଟୁ ମିଡିୟମ ମଝିରେ ରଖିକି ଫ୍ଲେମ୍କେ ଆମେ ଦୁଇଟି ହ୍ୱିସିଲ୍ ଆଇବାର ତକ୍ ଆମେ ୱେଟ୍ କର୍ମା। ପଣସ ସିଝବାର ଭିତରେ ଆଉ ମୁଇଁ କାଁ କାଣା ୟୁଜ୍ କରୁଛେଁ, ମୁଇଁ ଦେଖେଇ ଦଉଛେଁ ଆପଣମାନକେ। ଆଉ ଇନେ ମୁଇଁ ନେଇଯାଇଛେଁ ଦୁଇଟା ବଡ଼ ସାଇଜ୍ର ଆଲୁ ଆଉ ତାର ଚୋପା ବାହାର କରିକି ଏନ୍ତା ବଡ଼ ବଡ଼ ପିସେସରେ ମୁଇଁ କାଟିକି ଇନେ ରଖିଦେଇଛେଁ। ଆଉ ପାଏନ୍ରେ ମୁଇଁ ଡିପ୍ କରିକି ରଖିଦେଇଛେଁ, ଦେଖିପାରୁଥିବେ ଇନେ। ଆଜି ଆପଣମାନଙ୍କର ସାଙ୍ଗେ ମୁଇଁ ପଣସ ତରକାରୀରେ ଆଲୁ ବି ଆଡ୍ କରିକି ସେୟାର କରିଛେଁ, ଆଉ ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ଆଉ ଇନେ ଟମାଟୋ ଗ୍ରେଟ୍ କରିକି ମୁଇଁ ନେଇଯାଇଛେଁ, ଦେଖିପାରୁଥିବେ। ଗ୍ରେଟ୍ କରବାର ଆଗରୁ ମୁଇଁ ଟମାଟୋକେ ବହୁତ ଭଲ ଭାବରେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ମୁଇଁ ଗ୍ରେଟର ସାହାଯ୍ୟରେ ଏନ୍ତା ଗ୍ରେଟ୍ କରିକି ନେଇଯାଇଛେଁ। ଏବେ ଆମେ ଯିମା ନେକ୍ସଟ ପ୍ରୋସେସକେ। ତ ଚାଲୁନ୍, ଏବେ ଆମେ ଗୁଟେ ମସଲା ରେଡି କରିଦେମା। ଆଉ ଇନେ ଦେଖିପାରୁଥିବେ, ଗୁଟେ ବ୍ଲେଣ୍ଡର ଜାର୍ ନେଇଯାଇଛେଁ। ଆଉ ଇନେ ଆଡ୍ କରିଦେମା ଆମେ ଗୁଟେ ବଡ଼ ସାଇଜ୍ର ପିଆଜ। ଗୁଟେ ବଡ଼ ସାଇଜ୍ର ପିଆଜକେ ଏନ୍ତା ବଡ଼ ବଡ଼ ପିସେସ୍ କରିକି ମୁଇଁ କାଟିକି ନେଇଯାଇଛେଁ। ତାର୍ ସାଙ୍ଗେ ଆମେ ଅଦା ଆଉ ରସୁଣ ବି ଆଡ୍ କରିଦେମା। ଆଉ ଇନେ ମୁଇଁ କଞ୍ଚା ଲଙ୍କା ଆଡ୍ କରିଦଉଛେଁ। ଆପଣମାନେ ଆପଣଙ୍କର ପସନ୍ଦ ହିସାବରେ ରାଗ କମ୍ ବେଶୀ କରିପାରବେ। ତ ଚାଲୁନ୍, ଏବେ ଆମେ ଇ ପଏଣ୍ଟରେ ପାଏନ୍ ଆଡ୍ କରିଦେମା। 3ରୁ 4 ଚାମଚ ପାଖାପାଖି ଆମେ ପାଏନ୍ ଦେଇଦେମା। ପାଏନ୍ ଆଡ୍ କରି ସାରିଲା ପରେ ଆମେ ବ୍ଲେଣ୍ଡର ଜାର କଭର ଦେଇଦେମା ଆଉ ଆମେ ବାଟିକି ନେଇକି ଆସ୍ମା। ଆଉ ଇନେ ଦେଖିପାରୁଥିବେ, ମୁଇଁ ବାଟିକି ନେଇକି ଆସିଛେଁ। ଏନ୍ତା ପୁରା ପେଷ୍ଟ ପ୍ଲେନ୍ ନାଇଁ କରବେ, ଏନ୍ତା ଟାଇପ୍ର ବାଟିକି ଆପଣମାନେ ନେଇକି ଆସବେ। ତ ପଣସ ତରକାରୀ ବହୁତ ହି ବଢ଼ିଆ ଲାଗ୍ବା। ମସଲା ସବୁ ରେଡି ହେଇଯାଇଛେ, ମସଲାକେ ମୁଇଁ ସାଇଡ୍ କରିକି ରଖିଦେଇଛେଁ। ଆଉ ଲୋ ଟୁ ମିଡିୟମ ମଝିରେ ମୁଇଁ ପଣସକେ ସିଝବାର ଲାଗି ଛାଡ଼ି ଦେଇଥିଲି। ଦୁଇଟା ହ୍ୱିସିଲ୍ ଆସିଯାଇଛେ, ଦେଖିପାରୁଥିବେ। ଥଣ୍ଡା ହେଇସାରିଲା ପରେ ମୁଇଁ ପଣସର ତାର ପାଏନ୍କେ ଡ୍ରେନ୍ କରିକି ଇନେ ଗୁଟେ ପ୍ଲେଟ୍ରେ ଟ୍ରାନ୍ସଫର କରିକି ନେଇକି ଆସିଛେଁ। ଦେଖିପାରୁଥିବେ, ଇନେ ବହୁତ ଭଲ ଭାବରେ ପଣସ ବି ସିଝି ଯାଇଛେ। ତ ଚାଲୁନ୍, ପଣସ ସିଝା ରେଡି ହେଇଯାଇଛେ। ଏବେ ମୁଇଁ ପଣସକେ ଛୋଟ ଛୋଟ ପିସେସରେ କାଟିକି ନେଇକି ଆସୁଛେଁ। ଆଉ ଇନେ ଦେଖେଇ ଦଉଛେଁ ମୁଇଁ ଆପଣମାନକେ, ମୁଇଁ ଇ ପିସେସରେ କାଟିକି ନେଇଛେଁ ପଣସ ସବୁ। ଦେଖିପାରୁଥିବେ, ଏନ୍ତା ଛୋଟ ଛୋଟ ପିସ୍ କରିକି ଆପଣମାନେ ବି କାଟିକି ୟୁଜ୍ କରିପାରବେ। ପଣସ କଟା ରେଡି ହେଇଯାଇଛେ। ଏବେ ମୁଇଁ ଇ ପ୍ଲେଟ୍କେ ସାଇଡ୍ କରିକି ରଖି ଦଉଛେଁ। ଏବେ ଆମେ ଯିମା ଗ୍ୟାସ୍ ସାଇଡ୍କେ। ମୁଇଁ ଗ୍ୟାସ୍ ସାଇଡ୍କେ ପଲେଇ ଆସିଛେଁ। ଇନେ ମୁଇଁ କଢ଼େଇ ଗରମ ହେବା ଲାଗି ରଖିଦେଇଥିଲି। କଢ଼େଇ ହାଲକାରେ ଗରମ ହେଇଯାଇଛେ। ତ ଚାଲୁନ୍, 2 ଚାମଚ ପାଖାପାଖି ଆମେ ରିଫାଇନ୍ ତେଲ୍ ଆଡ୍ କରିଦେମା। ତେଲ୍ ଆଡ୍ କରି ସାରିଲା ପରେ ଆମେ ମିଡିୟମ ଫ୍ଲେମ୍ରେ ରଖିଦେମା ଆଉ ତେଲ୍କେ ହାଲକାରେ ଗରମ ହେବାର ଲାଗି ଆମେ ଛାଡ଼ିଦେମା। ତେଲ୍ ହାଲକାରେ ଗରମ ହେଇଯାଇଛେ, ତ ଚାଲୁନ୍, ଇ ପଏଣ୍ଟରେ ଆମେ କଟା ଆଳୁ ଆଡ୍ କରିଦେମା। ଆଲୁକେ ଆମେ ମିଡିୟମ ଫ୍ଲେମ୍ରେ ରଖିକି ଲାଇଟ୍ ଗୋଲ୍ଡେନ୍ ବ୍ରାଉନ୍ ହେବାର ତକ୍ ଆମେ ଫ୍ରାଏ କରିଦେମା। ତ ଦେଖିପାରୁଥିବେ, ଇନେ ଉଲ୍ଟା ପୁଲ୍ଟା କରିକି ମୁଇଁ ଫ୍ରାଏ କରିଦେଇଛେଁ। 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ଆଳୁ ଫ୍ରାଏ ହେଇଯାଇଛେ। ଦେଖିପାରୁଥିବେ, ବହୁତ ହି ବଢ଼ିଆ କଲର୍ ବି ପଲେଇ ଆସିଛେ। ତ ଚାଲୁନ୍, ଫ୍ରାଏ ଆଲୁ ସବୁ ଆମେ ବାହାର କରିଦେମା, ଗୁଟେ ପ୍ଲେଟ୍କେ ଟ୍ରାନ୍ସଫର କରିଦେମା। ତ ଚାଲୁନ୍, ଆମେ ଯେନ୍ ଆଲୁ ସବୁ ଫ୍ରାଏ କରିକି ରଖିଥିଲୁ, ବସ୍ ସେଇ ତେଲ୍ ମୁଇଁ ୟୁଜ୍ କରୁଛେଁ। ଆଉ ଇନେ ଟୋଟାଲି ମୁଇଁ ଆଉ ତେଲ୍ ଆଡ୍ ନାଇଁ କରେ। ଫ୍ଲେମ୍କେ ଇନେ ମୁଇଁ ଲୋ ଫ୍ଲେମ୍ରେ ରଖିଦଉଛେଁ। ଆଉ ଇନେ ଦେଖିପାରୁଥିବେ ଆପଣମାନେ, ଗୋଟା ଗରମ ମସଲା ସବୁ ନେଇଯାଇଛେଁ, ଜିରା ନେଇଯାଇଛେଁ 1 ଛୋଟ ଚାମଚ, ଡାଲଚିନି, ଇଲାଇଚି, ବଡ଼ ଇଲାଇଚି ନେଇଯାଇଛେଁ ଆଉ ତେଜପତର। ତ ଚାଲୁନ୍, ଇ ସବୁ ଗୋଟା ଗରମ ମସଲା ସବୁ ଆଡ୍ କରିଦେମା ଆଉ ଲୋ ଫ୍ଲେମ୍ରେ ଆମେ କିଛି ସେକେଣ୍ଡ ଭାଜି ହେବାର୍ ଲାଗି ଛାଡ଼ିଦେମା। ଗୋଟା ମସଲା ସବୁ ଭାଜି ହେଇ ସାରିଲା ପରେ ଆମେ ଇ ପଏଣ୍ଟରେ ଆଡ୍ କରିଦେମା ପିଆଜ ଆଉ ଅଦା ରସୁଣର ବଟା ଆମେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ବହୁତ ଭଲ ଭାବରେ ମୁଇଁ ସବୁ ଆଡ୍ କରିଦେଇଛେଁ ଆଉ ଆମେ ମିଡିୟମ ଫ୍ଲେମ୍ରେ ରଖିକି ଆମେ 3 ମିନିଟ୍ ପାଖାପାଖି ଆମେ ଭାଜିଦେମା। ଅଦା, ରସୁଣ, ପିଆଜର ପେଷ୍ଟ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ଆପଣମାନେ ଚେଷ୍ଟା କରବେ ବହୁତ ଭଲ ଭାବରେ ଏନ୍ତା ଭାଜବାର ଲାଗି। ଯେତେ ଭଲ ଭାବରେ ଆପଣମାନେ ମସଲା ଭାଜି ପାରବେ, ସେତେ ଟେଷ୍ଟ ଲାଗବା। ଆଉ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ୍ କରିଦଉଛେ ଟମାଟୋ। ଗ୍ରେଟ୍ କରିକି ମୁଇଁ ରଖିଦେଇଥିଲି ଆଗରୁ, ସେ ଟମାଟୋକେ ଇନେ ମୁଇଁ ଆଡ୍ କରିଦଉଛେଁ। ଆପଣମାନେ ଛୋଟ ଛୋଟ ପିସେସ୍ରେ ବି କାଟିକି ୟୁଜ୍ କରିପାରବେ ଇ ପଏଣ୍ଟରେ। ତ ଚାଲୁନ୍, ଟମାଟୋ ପେଷ୍ଟ ଆଡ୍ କରି ସାରିଲା ପରେ ଆମେ ଟିକେ ମିଶେଇଦେମା। ଆଉ ଇନେ ମୁଇଁ ଆଡ୍ କରିଦଉଛେଁ 2ରୁ 3 ଚାମଚ ପାଖାପାଖି ପାଏନ୍। ପାଏନ୍ ଆଡ୍ କରି ସାରିଲା ପରେ ଆଉ ଥରେ ଆମେ ମିଶେଇଦେମା ଆଉ କୁକ୍ ହେବାର୍ ଲାଗି ଆମେ ଛାଡ଼ିଦେମା 2 ମିନିଟ୍ ପାଖାପାଖି। ଆଉ ଇନେ ଦେଖିପାରୁଥିବେ ଆପଣମାନେ, 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ, ହାଲକାରେ କୁକ୍ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଡ୍ରାଏ ମସଲା ସବୁ ଆଡ୍ କରିଦେମା। ଡ୍ରାଏ ମସଲାରେ ଇନେ ମୁଇଁ କାଁ କାଣା ୟୁଜ୍ କରୁଛେଁ, ଆପଣମାନକେ ଇନେ ମୁଇଁ ଦେଖେଇ ଦଉଛେଁ। ଇନେ ନେଇଯାଇଛେଁ ମୁଇଁ ହାଫ୍ ଚାମଚ ପାଖାପାଖି ହଳଦୀ ପାଉଡର, ତାର ସାଙ୍ଗେ ନେଇଯାଇଛେଁ 1/4 teaspoon red chilli powder, 1 ଛୋଟ ଚାମଚ ଇନେ ଜିରା ପାଉଡର ଆଡ୍ କରିଦଉଛେଁ, ଆଉ 1 ଛୋଟ ଚାମଚ ଆମେ ଧନିଆ ପାଉଡର ଆଡ୍ କରିଦେମା। ଆଉ ଇ ପଏଣ୍ଟରେ ଆମେ ଆଡ୍ କରିଦେମା ସ୍ୱାଦ ଅନୁସାରେ ନୁନ୍। ସ୍ୱାଦ ଅନୁସାରେ ନୁନ୍ ଆଡ୍ କରି ସାରିଲା ପରେ ଇ ମସଲା ସବୁ ଆମେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ 1 ମିନିଟ୍ ପାଖାପାଖି ମିଡିୟମ ଫ୍ଲେମ୍ରେ ଭାଜି ହେବାର ଲାଗି ଛାଡ଼ିଦେମା। 2 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ମସଲା ସବୁ ହାଲକାରେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ଆମେ 1/4 କପ୍ ପାଖାପାଖି ପାଏନ୍ ଆଡ୍ କରିଦେମା। ପାଏନ୍ ଦେଇ ସାରିଲା ପରେ ଆମେ ଆଉ ଟିକେ ମିଶେଇ ଦେମା ଆଉ 2 ମିନିଟ୍ ଆମେ ମସଲା ସବୁକେ ଭାଜବାର ଲାଗି ଛାଡ଼ିଦେମା। ତ ଇନେ ଦେଖିପାରୁଥିବେ, 2 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ ଭାଜି ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ଆଡ୍ କରିଦଉଛେ ମିଟ୍ ମସଲା। ଇନେ ମୁଇଁ ନେଇଯାଇଛେ ମିଟ୍ ମସଲା 1 ଛୋଟ ଚାମଚ। ଇ ପଏଣ୍ଟରେ ଆପଣମାନେ ବି ମିଟ୍ ମସଲା ଆଡ୍ କରିଦେବେ, ବହୁତ ହି ବଢ଼ିଆ ଲାଗବା ପଣସ ତରକାରୀ। ମିଟ୍ ମସଲା ଆଡ୍ କରି ସାରିଲା ପରେ ଆମେ ଆଉ ଥରେ ଭଲ କରି ମିଶେଇ ଦେମା ଆଉ 1 ମିନିଟ୍ ପାଖାପାଖି ଆମେ ଭାଜିଦେମା। ଆଉ ଇନେ ମୁଇଁ ରଖିଦେଇଛେ ଫ୍ଲେମ୍କେ ଲୋ ଟୁ ମିଡିୟମ ମଝିରେ। ଇନେ 1 ମିନିଟ୍ ପାଖାପାଖି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ, ଦେଖିକି ଜାଣିପାରୁଥିବେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ସିଝା ପଣସ ଆଉ ଫ୍ରାଏ କରିକି ରଖିଥିଲୁ ସେ ଆଲୁକେ ଆମେ ଆଡ୍ କରିଦେମା। ପଣସ ଆଉ ଆଲୁକେ ଆଡ୍ କରି ସାରିଲା ପରେ ଆମେ ମସଲା ସାଙ୍ଗେ ପୁରା ବହୁତ ଭଲ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଲୋ ଟୁ ମିଡିୟମ ମଝିରେ ରଖିଦେମା ଆଉ 2 ମିନିଟ୍ ଆମେ ଭାଜିଦେମା। ପଣସ ଆଉ ଆଲୁ ମସଲା ସାଙ୍ଗେ ବହୁତ ଭଲ ଭାବରେ କଷି ହେଇଯାଇଛେ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଏବେ ମୁଇଁ ଇ ପଏଣ୍ଟରେ ଆଡ୍ କରିଦଉଛେଁ ପାଏନ୍। ଆଉ ଇନେ ଛୋଟ ଗିନାରେ 2 ଗିନା ପାଖାପାଖି ମୁଇଁ ପାଏନ୍ ଆଡ୍ କରିଦଉଛେଁ। ପାଏନ୍ ଦେଇ ସାରିଲା ପରେ ଆମେ ସବୁ ଜିନିଷକେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ 5ରୁ 6 ମିନିଟ୍ ପାଖାପାଖି କଭର କରିକି କୁକ୍ ହେବାର ଲାଗି ଛାଡ଼ିଦେମା, ମିଡିୟମ ହାଇ ମଝିରେ ରଖିକି ଫ୍ଲେମ୍କେ। ଇନେ ମୁଇଁ କଭର ଖୋଲିକି ଆପଣମାନକେ ଦେଖେଇ ଦଉଛେଁ, 5ରୁ 6 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ ଭାବରେ କୁକ୍ ହେଇଯାଇଛେ ପଣସ ତରକାରୀ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଇ ପଏଣ୍ଟରେ ଆମେ ଫ୍ଲେମ୍କେ ଲୋରେ ରଖିଦେମା। ଲୋ ଫ୍ଲେମ୍ରେ ରଖିକି ଆମେ ଧନିଆ ପତର ଆଡ୍ କରିଦେମା। ଇନେ ଧନିଆ ପତର ମୁଇଁ ଆଗରୁ ଭଲ କରି ଧୁଇ ଦେଇଥିଲି, ଧୁଇ ସାରିଲା ପରେ ଏନ୍ତା ମୁଇଁ କାଟିକି ଇନେ ଆଡ୍ କରିଦଉଛେଁ। ଧନିଆ ପତର ଆଡ୍ କରି ସାରିଲା ପରେ ଆମେ ଭଲ କରି ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ଲୋ ଫ୍ଲେମ୍ରେ 1 ମିନିଟ୍ ଆମେ କୁକ୍ ହେବାର ଲାଗି ଛାଡ଼ିଦେମା। ଆଉ ଇନେ ଦେଖିପାରୁଥିବେ, 1 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ହି ଟେଷ୍ଟି ପଣସ ତରକାରୀ ରେଡି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଫ୍ଲେମ୍କେ ଅଫ୍ କରିଦଉଛେଁ ଆଉ ରେଡି ହେଇଗଲା। ବହୁତ ହି ଟେଷ୍ଟି ଆଉ ସହଜ ଉପାୟରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ପଣସ ଆଲୁ ତରକାରୀର ଏଇ ରେସିପି। ଭିଡିଓକେ ଆପଣମାନେ ଫୁଲ୍ ୱାଚ୍ କରିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆପଣମାନେ ବି ଇ ରେସିପି ନିହାତି ଭାବରେ ଥରେ ଇ ପ୍ରୋସେସରେ ଟ୍ରାଏ କରୁନ୍ ଆଉ ଗରମ ଗରମ ଭାତ ସାଙ୍ଗେ ଆପଣମାନେ ଏନ୍ଜୟ କରୁନ୍। ଇ ରେସିପି ଆଜିର ଟିକେ ବି ପସନ୍ଦ ହେଇଥିଲେ ଲାଇକ୍ ଗୋଟେ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବାର ଲାଗି ବି ବିଲକୁଲ ନାଇଁ ଭୁଲବେ। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.